ହ୍ୟାଲୋ, ହାଇ, ନମସ୍କାର, ଯେତେ ଫ୍ରେଣ୍ଡସ୍ ମାନେ ଅଛନ୍, ସବକର୍ ଇଲେକ୍ଟ୍ରିକ୍ ଦରକାର। ଫ୍ରେଣ୍ଡସ୍ ମାନେ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ ଥିବେ, ବହୁତ ସୁନ୍ଦର ଥିବେ, ବହୁତ ବଢ଼ିଆ ଥିବେ। ଫ୍ରେଣ୍ଡସ୍ ମାନେ, ମୁଇଁ ଆପଣମାନଙ୍କର ଲାଗି ଆଜି ଗୋଟେ ଫେର୍ ଥରେ ଜବରଦସ୍ତ ଡ୍ୟାନ୍ସ ଗୋଟେ ନେଇକରି ଆସିଛି, ଯେନ୍ଟା କି ସେହି ଯମୁନାବାଲା ନାଟକର ହିଁ ଭିଡ଼ିଓ, ଯେନ୍ଟା କି ଆମର ହିରୋଇନ୍ ସାଙ୍ଗେ ଦାସୀମାନଙ୍କର ଡ୍ୟାନ୍ସ। ବହୁତ ବଢ଼ିଆ ସଙ୍ଗଟେ, ବହୁତ ବଢ଼ିଆ ଲାଗ୍ବା। ସେ ସୁନ୍ଦର ଜବରଦସ୍ତ ଭିଡ଼ିଓକେ ନେଇକରି ଆସିଛେ ମୁଇଁ ଆପଣମାନକେ ଦେଖାବାର୍ ଲାଗି, ଯେନ୍ଟା ମୋକେ ବହୁତ ଭଲ ଲାଗଲା ବୋଲିକରି ମୁଇଁ ଆପଣମାନକେ ସେ ଜିନିଷଟା ଦେଖାବାର୍ ଲାଗି ଚେଷ୍ଟା କରୁଛେଁ। ତ ଆପଣମାନେ ବହୁତ ବଢ଼ିଆ ପ୍ୟାର ଦେସନ୍ ଆମର ଯମୁନାବାଲା ନାଟକେ, ଆଉ ବହୁତ ଖୁସି ବି ଲାଗ୍ସି। ଆଉ ହେନ୍ତା ସବୁଦିନ ଦେଖୁଥନ୍, ହେନ୍ତା ଭଲ ପାଇବାଟା ଦଉଥନ୍। ଆଉ ଆଗକେ ବଢ଼ା ବି ଆପଣମାନକେ ମୋର ଦ ୱେଷ୍ଟର୍ଣ୍ଣ ଏକ୍ସପ୍ଲୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ, ସ୍ୱାଗତ ଜଣାଉଛେଁ। ତ ଯିମା ଆଗକେ ବଢ଼ମା, ଆର୍ ସେ ସୁନ୍ଦର ସଙ୍ଗର ମଜା ନେମା, ଡ୍ୟାନ୍ସର ମଜା ନେମା। ମୁଁ ତମମାନଙ୍କୁ କିଛି କହିବାକୁ ଚାହୁଁଛି। ସତେ କିଲୋ? ଜାଣିଛ ସଖୀ? ଜେ ମା। ଗତ ରାତ୍ରିରେ ପଲଙ୍କରେ ଶୋଇଥିବା ସମୟରେ ନା, ହଁ। ମୁଁ ନା ବହୁତ ସୁନ୍ଦର ସ୍ୱପ୍ନଟେ ଦେଖିଲି। ସ୍ୱପ୍ନ ଦେଖିଲ? ହଁ ଲୋ। ଆରେ ଜେ ମା। ସଖୀ। କି ସ୍ୱପ୍ନ ଦେଖିଲ? ଆମକୁ କହିବନି କିଲୋ? ତମମାନେ ଶୁଣିବାକୁ ଚାହୁଁଛ? ହଁ। ତାହେଲେ ମନ ଦେଇ ଶୁଣିନିଅ। ଶୁଣ ଲୋ ସଖୀ ସଙ୍ଗାତେ କେତେ ହୁଆଲି, ପଲଙ୍କେ ଶୋଇଣ ଆଜି ସପନ ଦେଖିଲି। ସପନେ ଆସିଲେ ଆଜି ରାଜକୁମାର, ସଖୀ ସଙ୍ଗାତେ ଶୁଣ ମୋ ଗିର, ମନ ଦେଇ ତୁମର। ଶୁଣ ଲୋ ସଖୀ ସଙ୍ଗାତେ କେତେ ହୁଆଲି। ଶୁଣିଲ ତ ମୋ ସ୍ୱପ୍ନ ବିଷୟରେ? ହଁ ଲୋ। ତ ଫ୍ରେଣ୍ଡସ୍ ମାନେ, ଆପଣମାନକେ ଭିଡିଓଟା ଭଲ୍ ଲାଗିଥିବା ଆର୍ ମୋର୍ ଏନ୍ତା ଇଣ୍ଟରେଷ୍ଟିଂ ଭିଡିଓ ମାନକେ ଦେଖବାର୍ ଲାଗି ଆପଣମାନେ ମୋର୍ ଚ୍ୟାନେଲ୍‌କେ ଗୁଟେ ଲାଇକ୍ କରୁନ୍, ଗୁଟେ ସେୟାର କରୁନ୍, ସବସ୍କ୍ରାଇବଟା ବଢ଼େଇ ଦେଉନ୍, ବେଲ୍ ଆଇକନ୍‌ଟା ଭଲସେ ବଜେଇ ଦେଉନ୍। ଫ୍ରେଣ୍ଡସ୍ ମାନେ, ମୋର୍ ଭିଡିଓରେ କିଛି ଗଲତି ଥିବା ବୋଲେ ମତେ ଛୋଟିଆ କମେଣ୍ଟ କରୁନ୍, ଯେନ୍ତାକି ମୁଇଁ ବହୁତ ଜଲ୍ଦି ସୁଧରେଇ ପାରବି। ଆଉ ଫ୍ରେଣ୍ଡସ୍ ମାନେ, ଆଉ ଗୁଟେ ବଢ଼ିଆ କଥା ହେ ଯେ ମୋର୍ ପାଖେ ଏନ୍ତା ହି ଭିଡିଓ, ସମ୍ବଲପୁରୀ ଡ୍ୟାନ୍ସ, ବଢ଼ିଆ ବଢ଼ିଆ ନାଚ, ବଢ଼ିଆ ବଢ଼ିଆ ଡ୍ୟାନ୍ସ ଭିଡିଓ କି ମେଲୋଡି ବଢ଼ିଆ ବଢ଼ିଆ ସଙ୍ଗ ମାନେ ଅଛେ, ଯେନ୍ଟାକି ଆପଣମାନେ ବହୁତ ଜଲ୍ଦି କମେଣ୍ଟ କରୁନ୍, ତ ବହୁତ ଜଲ୍ଦି ମୁଇଁ ଛାଡ଼ି ପାରବି। ରହିଲି, ଜୟ ମା ମାଣିକେଶ୍ୱରୀ, ଜୟ ମା ସମଲେଶ୍ୱରୀ, ଜୟ ଜଗନ୍ନାଥ।